Hello guys, welcome back to our new vlog. ଆପଣଙ୍କୁ ମୋର୍ ଭ୍ଲଗ୍ରେ ସ୍ୱାଗତ କରୁଛେଁ। ଆଉ ସକାଳୁ ସକାଳୁ ଆଜି ଟାଇମ୍ ହେଇଗଲାନ, 9 ବାଜିଗଲାନ। ଦେନ୍ ଭ୍ଲଗ୍ଟା ଷ୍ଟାର୍ଟ କରୁଛେଁ। ତ ଆଜିର ଭ୍ଲଗ୍ ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ଆଜିକା ବନାଯିବା ଚିକେନ୍ ବିରିୟାନୀ, ଯେନ୍ଟା କି ବାପା ଆନିଛନ୍ ଚିକେନ୍। ତ କେବେ ନା ଚିକେନ୍ ବିରିୟାନୀ ଖାଉନା ଦେଖିଛି, ତ ଚାଲୁନ୍ ବିରିୟାନୀ ଆଜିକା ବନାମା। ତ ମୁଇଁ ବନାମି ଆଉ ଆପଣଙ୍କ ସାଙ୍ଗେ ଭ୍ଲଗ୍ଟା ସେୟାର କରମି। ଆଉ ଗରମ ଯେ ହେନ୍ତା ଲାଗୁଛେ ଯେ କହ ନାଇଁ। ଆଉ ଏଇଟା ମୁଇଁ ୱାଟର୍ ପାର୍କ ଯାଇଥିଲି ବୁଲିକି ଯେ ନାଇଁ କହନ, ପୁରା ଗରମ ପିମ୍ପଲ୍ସ ବାହାରି ଯାଇଛେ, ପୁରା କମବାର୍ ନାଇଁ। ପିମ୍ପଲ୍ସ ବହୁତ ହେଇଯାଇଥିଲା। ତ ଏଇଟା ଗୋଟେ ନୁହେଁ ଛାଡ଼େ, ପେଟ୍ ଗରମ ହେଇଗଲା ଆଉ ଖାନା ପିନା ଲେଟ୍ ହେଇଗଲା। ସେଦିନ ଖାଲି ଦିନ ଭର ମଜା ମସ୍ତି କଲୁ, ଗଧା ପଧା କଲୁ, ବେଲେ ବାହାରେ ବୁଲିକିନା ଇ ଅବସ୍ଥା। ହେଥିଲାଗି ଟିକେ ଭଲ୍ ନାଇଁ ଲାଗି। ଇ ଖରା ମାସରେ କାହିଁ ଯ ମଜା ମସ୍ତି କର। ତ ଚାଲୁନ୍ ଆଜି ଭ୍ଲଗ୍ ଷ୍ଟାର୍ଟ କର୍ମା, ଆପଣମାନଙ୍କ ସାଙ୍ଗେ ଭ୍ଲଗ୍ଟା ସେୟାର କରୁଛେଁ। ତ ଆଜିକା ବ୍ରେକଫାଷ୍ଟରେ ଦେଖୁନ୍, ଆଜିକା ମୋର୍ ବାପା ଏଟା ଆନି ପକେଇଥିଲେ, ସିଙ୍ଗଡ଼ା ଆନି ପକେଇଥିଲେ, ତାର୍ ସାଙ୍ଗେ ଦୋସା ଦୁହିଟା ଆନି ପକେଇଥିଲେ। ତ ଘରେ ତ ଆଜିକା ବ୍ରେକଫାଷ୍ଟ ନାଇଁ ବନି, ତ ସେଥିଲାଗି ବୋଲିକିନା ବାହାରିଆଟା ଏବେ ଟିକେ ଟିକେ ବାହାରିଆଟା ବି ସିଙ୍ଗଡ଼ା ହେଲା କି ଦୋସା ହେଲା, ଏସବୁ ଆନି ପକଉଛୁ। ଆପଣମାନେ ମୋର୍ ଭ୍ଲଗ୍ରେ ପ୍ରାୟ ଦେଖୁଥିବେ, ଘରେ ବି ବନା ହଉଛେ, ବାହାରେ ବି ବନା ହଉଛେ ଏନ୍ତା। ତ ଏଟା ଦୋସା ଆନିଥିଲେ, ତାର୍ ସାଙ୍ଗେ ସିଙ୍ଗଡ଼ା ଆନିଥିଲେ। ତ ଖାନା ପିନା କରିଦେମା। ଆଉ ଆମର୍ ବାପା ଚିକେନ୍ ଆନିଥିଲେ, ତ କହୁଥିଲେ କି ବିରିୟାନୀ ବନାମା ବୋଲିକିନା, ତ ସେଥିଲାଗି ବୋଲିକିନା ଆଜିକା ମୁଇଁ ହିଁ ବନାମି ବିରିୟାନୀ, ଯେନ୍ଟା କି ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ମୋର୍ ମା ମର୍ଣ୍ଣିଂ ୱାକ୍ ଯାଇଥିଲା ବେଲେ ସକାଳୁ ସକାଳୁ ଫୁଲ୍ ଫୁଲା ଆନିଥିଲା, ଯେନ୍ଟା କି ସାମାନ ପତର ଅନା ହେଇଥିଲା ଏଇଟା। ଆଉ ଫୁଲ୍ ଅନା ହେଇଥିଲା, ଖଡ଼ା, ଝୁନଗା, ମାଖନ୍, ତାପରେ କି ସୁରସୋ ଜିରା, ଆଉ ଜାଣା ଜାଣା ବି ଘରର୍ ଯେତେ ବି ମାର୍କେଟିଂ ସାମାନ ଥିସି, ସବୁ କିଛି ଏଇଟା ଅନା ଯାଇଥିଲା। ତ ଏଇଟା ସବୁ କିଛି ମୋର୍ ମା ଭିଡ଼ିଓ କରିଥିଲା। ମୋର୍ ମାକେ ପ୍ରାୟ ମୁଇଁ ବହୁତ ଥର କହେସି କି ମୋର୍ ମାକେ ସିଧା ଭିଡ଼ିଓ ନାଇଁ କରବୁ, ସାଇଡ଼୍ରେ ଟେଢ଼ା କରିକିନା ଫୋନ୍ ଭିଡ଼ିଓ କରବୁ, ଲେକିନ୍ ସେ ଯେତେବେଲେ ଦେଖିଲେ ସିଧା ହିଁ ଭିଡ଼ିଓ କରସି। ମୁଇଁ ହେଥିଲାଗି ମନା କରସି କି ତୁଇ ଭିଡ଼ିଓ ହିଁ ନାଇଁ କରବୁ ବୋଲିକିନା। ତ ହେଥିର୍ ଲାଗି ବୋଲିକିନା ସେ ଫେର୍ କହେଲା କି କେତେବେଲେ ଭିଡ଼ିଓ କରବା, କେତେବେଲେ ନାଇଁ, ହେଥିଲାଗି ନିଜେ ହିଁ ଭିଡ଼ିଓ କରିଦେଇଛେ। ତ ଦହି ଅନା ହେଇଥିଲା, ଗୁରସ୍ ଅନା ହେଇଥିଲା, ଗୁରସ୍ ବାଲା ଦେଇ ନା ଆସବାର୍, ମାଖନ୍ ଅନା ହେଇଥିଲା, ଆଉ ଅଙ୍କିତା ମସରୁମ୍ ବନାବା ଲାଗି ପିଆଜ କାଟୁଥିଲା, ମସରୁମ୍ ବି ଅନା ହେଇଥିଲା। ତାପରେ କି ସୁରସୋ, ଜିରା, ଦାଏଲ୍, ମୁଗ୍ ଦାଏଲ୍, ସବୁ କିଛିଟା ଅନା ହେଇଥିଲା। ଆଉ ମୋର୍ ମା ଏଇଟା ଭିଡ଼ିଓ କରିଥିଲା, ଭଏସ୍ ଓଭର୍ ବି ଦେଇଥିଲା, ଲେକିନ୍ ମୁଇଁ ମ୍ୟୁଟ୍ କରିକିନା ମୁଇଁ ଭଏସ୍ ଓଭର୍ଟା ଦେଇ ଦଉଛେଁ। ତ ଚାଲୁନ୍ ଯିମା, ବିରିୟାନୀଟା ଷ୍ଟାର୍ଟ କର୍ମା ଆଉ ବନାମା। ତ ଏନେ ଦେଖୁନ୍, ମୁଇଁ ପାନି ଦେଇ ଦେଇଛେଁ, ପାନି ଟିକେ ଟିକେ ଗରମ ହେଇ ସାରିଥିଲା ନ, ତାପରେ ଟିକେ ନୁନ୍ ଦେଇ ଦେଇଥିଲି, ରିଫାଇନ୍ ଅଏଲ୍ ଦେଇ ଦେଇଥିଲି, ମିର୍ଚା ଯୁଡ଼େ କଞ୍ଚା ମିର୍ଚା ପକେଇ ଦେଇଥିଲି, ଧନିଆ ପତର୍ କାଟିକିନା ପକେଇ ଦେଇଥିଲି, ପୁଦିନା ପତର୍ କାଟିକିନା ପକେଇ ଦେଇଥିଲି। ଏଛେନ୍ ତ ପାନି ଟିକେ ଫୁଟବାର୍ ଲାଗି ମୁଇଁ ଛାଡ଼ି ଦେଇଛେଁ। ତାପରେ ଏଇଟା ବିରିୟାନୀ ଚାଉଲ୍, ଯେନ୍ଟା କି ବିରିୟାନୀ ବନାଯିବା ବୋଲି ଚାଉଲ୍ ଏଇଟା। ତ ବିରିୟାନୀ ଚାଉଲ୍କେ ଟିକେ ଆମେ ଭଲସେ ଧୁଇଦେମା। ତ ମୁଇଁ ସେଇ ଡେକ୍ଚିର ପାନି ଟିକେ କାଢ଼ି ଦେଇଥିଲି, ତ ବେଲେ ସେଥିର୍ଲାଗି ବୋଲିକିନା ଧନିଆ ପତର୍ ବି ଥିଲା, ଆପଣମାନେ ଇଗ୍ନୋର କରବେ। ଆଉ ଧନିଆ ପତର୍ ଛୋଟ୍ ଛୋଟ୍ ଏନ୍ତା ରହିଯାଇଥିଲା, ତ ସେ ତ ଆମେ ପାନି ଦେଇକିନା ଭଲସେ ମୁଇଁ ଏଇଟା ଧୁଇଦେମି ଚାଉଲ୍କେ, ତାପରେ କି ଚାଉଲ୍ ଆମେ ଲଗାମା। ତ ତାର୍ ଆଗରୁ ଦେଖୁନ୍, ଚିକେନ୍କେ ଅଙ୍କିତା ଭଲସେ ଧୁଇ ଦେଇଥିଲା, ଆଉ ଅଦା ଲେସୁନ୍ ପେଷ୍ଟ, ଦହି, ଆଉ ତାପରେ କି ଧନିଆ ପତର୍, ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ, ଗରମ ମସଲା, ଚିକେନ୍ ମସଲା ସବୁ ଦେଇ ଦେଇଥିଲା, ଧନିଆ ପତର୍ ବି ଦେଇ ଦେଇଥିଲା, ଭଲସେ ମିକ୍ସ କରିଦେଇଥିଲା ଏଇଟା। ଆଉ ଏଇଟା ପଛେ ଭଲସେ କଷା ଯିବା, ଯେନ୍ଟା କି ସେଥିରେ ବୋଲିକିନା ଏଇଟା ରଖା ହେଇଛି। ତ ଏଛେନ୍ ପାନି ଟିକେ ଟିକେ ଗରମ ହେଇଯାଇଥିଲା ନା, ଏଛେନ୍ ଆମେ ବିରିୟାନୀ ଚାଉଲ୍କେ ଆମେ ଦେଇଦେମା ଆଉ ଲଗେଇଦେମା। ତ ଏଛେନ୍ ସବୁ ଚାଉଲ୍କେ ଦେମି, ଟିକେ ଭଲସେ ଆମେ ମିକ୍ସ କରିଦେମା ଆଉ ଟିକେ ହେବାର୍ ଲାଗି ଆମେ ଛାଡ଼ିଦେମା। ଏଇଠି ଦେଖୁନ୍, ଏଇନ ଡାଲଚିନି, ଇଲାଇଚି, ଚକ୍ରି ଫୁଲ୍, ତାପରେ ଯାକି ମୁଇଁ ତେଜ୍ ପତର୍ ଦେଇଥିଲି, ତାପରେ ଗୋଲମରିଚ ବି ଦେଇଥିଲି, ଆଉ ହେନ୍ତା କରିକିନା ସବୁ ଖଡ଼ା ମସଲା ଯେତେ ବି ସବୁ ଦେଇ ଦେଇଥିଲି ପାନିରେ। ଆପଣମାନେ ଯେନ୍ଟା ଦେଇପାରବେ ଦେଇପାରବେ, ହେଲେ ସ୍କିପ୍ ବି କରିପାରବେ, ଯେନ୍ଟା ଯେନକୁ ଭଲ୍ ବି ନାଇଁ ଲାଗେ ସବୁ। ତ ସେଟା ବିରିୟାନୀରେ ଦେଲେ ଭଲ୍ ହେ, ଭଲ୍ ଫ୍ଲେଭର୍ ଆଏସି ଆଉ ବାସ୍ନାଟା ଭଲ୍ ଆଏସି ବୋଲିକିନା ଦିଆଯାଏସି। ତାପରେ ଦେଖୁନ୍, ମୁଇଁ ଗୁଟେ କଢ଼େଇ ନେଇଯାଇଥିଲି, ତେଲ୍ ଗରମ କରବାର୍ ଲାଗି ରଖିଦେଇଥିଲି, ଆଉ ସବୁ ପିଆଜକେ ଲମ୍ବା ଲମ୍ବା କରି କାଟି ଦେଇଥିଲି। ପିଆଜକେ ଆମେ ଭାଜିଦେମା ଟିକେ, ଅଧା ଚିକେନ୍ ଲଗାମି ଆଉ ଅଧା ଯେନ୍ଟା ଥିବା ସେଟା ମୁଇଁ ଭାତରେ ଦେମି, ଯେନ୍ଟା କି ଲେୟର୍ ବାଇ ଲେୟର୍ ଟିକେ କରିକିନା ଦେମି। ତ ସେଥିଲାଗି ବୋଲିକିନା ମୁଇଁ ଏଇଟା ପିଆଜକେ ଫାର୍ଷ୍ଟ ମୁଇଁ ଭାଜି ଦଉଛେଁ। ତ ପିଆଜକେ ଆପଣମାନେ ବେଶୀ ଡିପଲି ରେଡ୍ ନାଇଁ କରବେ, ଟିକେ ରେଡ୍ ବ୍ରାଉନ୍ ହେବାର୍ ତକ୍ ହାଲକା ହାଲକା ଆପଣମାନେ ଫ୍ରାଏ କରବେ। ବେଶୀ ଭାଜି ଦେଲେ କାଣା ହେସି, ପିଆଜଟା ପିତା ଲାଗିଯାଏସି ଭାଜି ଦେଲେ। ତ ଦେଖୁନ୍, ମୁଇଁ ଲମ୍ବା ଲମ୍ବା କାଟି ଦେଇଥିଲି ଆଉ ଛାଡ଼ି ଛାଡ଼ି ହେଇଗଲାନ। ଲମ୍ବା ଲମ୍ବା କାଟିଲେ ସୁବିଧା ହେ, ଛାଡ଼ି ଛାଡ଼ି ହେଇଯାଏସି। ତ ଆପଣମାନେ ଏନ୍ତା ହିଁ କାଟିକିନା ହିଁ ଭାଜିବେ, ଫ୍ରାଏ କରିଦେବେ। ତ ପିଆଜକେ ଏଛେନ୍ ଆମେ ଭାଜି ଦେମା। ଆଉ ଏନେ ଦେଖୁନ୍, ଭାତର ପାନି ଯେନ୍ଟା ଥିଲା ସେଟା ଫୁଟି ବସଲା। ତ ଇନୁ ଜଷ୍ଟ ମୁଇଁ ଗୁଟେ ଛୋଟ୍ ଗିନାରେ ହାଲକା ଛୋଟ୍ ଗିନା କାଢ଼ି ଦେଇଛେଁ। ଏଟା ପଛେ ଚିକେନରେ ହିଁ ୟୁଜ୍ କର୍ମା, ଯେନ୍ଟା କି ଭଲ୍ ଲାଗ୍ସି, ଫ୍ଲେଭରଟା ଭଲ୍ ଆଏସି। ତ ଇଆଛେନ୍ ଦେଖୁନ୍, ପିଆଜ୍ ଅଧା 50% ଭାଜି ହେଇ ସାରିଲାନ, ଆଉ ଟିକେ ଜଷ୍ଟ ରେଡ୍ ରେଡ୍ କରବାର୍ ଅଛେ, ଭାଜବାର୍ ଅଛେ। ତାପରେ ଏକରେ ଆମେ ପ୍ରୋସେସିଂଟା ଷ୍ଟାର୍ଟ କର୍ମା। ଆଉ ଆପଣମାନେ ଦେଖିପାରୁଥିବେ, ପିଆଜ ତ ଅଧା ଭାଜି ହେଇ ସାରିଲାନ, ଲେକିନ୍ ଛୋଟେ କରେଇ ଥିଲା ବୋଲିକିନା ମୋର୍ ମା କହେଲା କି ପ୍ରେସର କୁକରରେ ବନେଇଦେ ବୋଲିକିନା। ତ ସେଥିର୍ଲାଗି ମୁଇଁ ପିଆଜଟା କାଢ଼ିଦେମି, ଅଧା ଗୁଟେ ଅଧା ପ୍ଲେଟ୍ରେ ରଖିଦେମି, ଆଉ ଅଧା ମୁଇଁ ଏଇଟା କାଣା କଲି, କୁକରରେ ହିଁ ଦେଇଦେଲି। ତ ପିଆଜ ଦେଖୁନ୍, ଭଲସେ ଭାଜି ହେଇଗଲାନ, ଫିର୍ ବି ମୁଇଁ ଆର୍ ଟିକେ ହେବାର୍ ଲାଗି ଜଷ୍ଟ ଛାଡ଼ି ଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଭାତ ବି ହେଇ ସାରିଲାନ। ତ ଭାତ ଆପଣଙ୍କୁ ବେଶୀ ଏନ୍ତା କରବାର୍ ନାଇଁନ, ଆପଣମାନଙ୍କୁ ଏନ୍ତା 70% ହିଁ ହେବାର୍ ତକ୍ ଆପଣମାନେ ରଖିଦେବେ। ତାପରେ ମୁଇଁ ଭାତକେ ଏଇଟା ରଖିଦେଲି। ତାପରେ ଦେଖୁନ୍, ଭାତକେ ଭଲସେ ଗାଲିକିନା, ଭଲସେ ଛାନିକିନା ମୁଇଁ ଏଇଟା ରଖିଦେଲି, ଗୁଟେ ଏନ୍ତା କାଢ଼ିଦେଲି। ତାପରେ ଏକି ଇନୁ ଦେଖୁନ୍, ମୁଇଁ ମସଲା ଭଲସେ କଷିକିନା ତାପରେ ମୁଇଁ ଚିକେନ୍ ଦେଇ ଦେଇଥିଲି। ତାପରେ ଇନୁ ସ୍ୱାଦ ଅନୁସାରେ ନୁନ୍। ଆଉ ଅଧା ଭିଡ଼ିଓ କରି ନାଇଁ ହେଲା, କାଁ ଯେ କି ସକାଳ ଟାଇମ୍ରେ ମୁଇଁ ଭିଡ଼ିଓ କରୁଥିଲି ଆଉ ଏକଲା କରୁଥିଲି ବେଲେ, ଘାଣ୍ଟି ହେଇଗଲି। ତ ସେଥିର୍ଲାଗି ବୋଲିକିନା ଅଧା ଭିଡ଼ିଓ ହେଲା, ଅଧା ଭିଡ଼ିଓ ହେଇ ନାଇଁ ପାରଲା, ସେଥିର୍ଲାଗି। ଆଉ ଇଆଛେନ୍ ଖରା ମାସେ କାଣା ହେସି କି ମୋବାଇଲ୍ ଗରମ ହେଇଯାଏସି ବୋଲିକିନା ଟିକେ ଭିଡ଼ିଓ ଅଫ୍ କରବାର୍ ପଡ଼୍ସି। ତ ଭାତ ଇଆଛେନ୍ ମୁଇଁ ତ ଗାଲିକିନା ରଖିଦେଲି। ଆଉ ଲାଷ୍ଟକେ ଫେର୍ ମୁଇଁ ଏଇଟା ଦେଖୁନ୍, ଚିକେନ୍ ଭଲସେ କଷିକିନା ଇଆଛେନ୍ ଆମର୍ ମୁଇଁ ସେଇ କରେଇରେ ଫେର୍ କାଢ଼ିଦେଲି, ଯେନ୍ଟା କି ଟିକେ ଆଉ ଏଇଟା ଗ୍ରେଭି ଟାଇପ୍ର ବନାମି କହୁଥିଲି, ଲେକିନ୍ ଚିକେନ୍ରେ ଏତେ ପାନି ବାହାରଲା, ଏତେ ପାନି ବାହାରଲା ଯେ କହ ନାଇଁ, ଲାଷ୍ଟକେ ଝୋଲ୍ ଟାଇପ୍ର ହିଁ ହେଇଗଲା। କାଣା ବନାମି କହୁଥିଲି ଆଉ କାଣା ବନିଗଲା। ତ ଲାଷ୍ଟକେ ଏଇଟା ଦେଖୁନ୍, ଚିକେନ୍ ତରକାରୀ ହିଁ ହେଇଗଲା କହେମି। ତ ହେନ୍ତା ଯେନ୍ତା ପିଆଜ, ଟମାଟୋ ଦେଇକିନା ଭଲସେ କଷିକିନା, ଅଦା, ଲେସୁନ୍, ତାପରେ ଯାଇକି ସବୁ ଯେନ୍ତା ହଳଦୀ ପାଉଡର, ରେଡ୍ ଚିଲି ପାଉଡର, ଚିକେନ୍ ମସଲା, ଗରମ ମସଲା ଦେଇକିନା ଭଲସେ କଷିକିନା ଚିକେନ୍ ଦେଇକିନା ଭଲସେ ମିକ୍ସ କରିଦେଇଥିଲି ଆଉ ଏନ୍ତା ହିଁ ବନେଇ ଦେଇଥିଲି। ତ ଚିକେନ୍ ହେଇଯାଇଥାନ୍ତା ପରଫେକ୍ଟଲି। ତାପରେ କି ଚିକେନ୍ରେ କେନ୍ତା ଯେ ବହୁତ ହି ବହୁତ ଅଧିକା ମାତ୍ରାରେ ପାନି ବାହାରଲା। ତ ଲାଷ୍ଟକେ ହେଥିଲାଗି କଢ଼େଇରେ ମୁଇଁ ଏଇଟା ରଖିଦେଇଥିଲି। ତ ତାପରେ ଦେଖୁନ୍, ଏଇଟା ଭାତ ଦେଇକିନା, ପିଆଜ ଦେଇକିନା, ଟିକେ ଧନିଆ ପତର, ପୁଦିନା ପତର ଦେଇକିନା, ଆଉ କଲରଫୁଲ୍ ବେଲେ ମୁଇଁ ଅରେଞ୍ଜ କଲର୍, ୟେଲୋ କଲର୍ ଦେଇ ଦେଇଥିଲି, ତ ହେନ୍ତା କଲରଫୁଲ୍ ବି ହେଇଯାଇଛେ। ଆଉ ଚିକେନ୍ ଦେଇ ଦେଇକିନା ଭଲସେ ମୁଇଁ ଏନ୍ତା ମିକ୍ସ କରିଦେଇଥିଲି ଆଉ ଏନ୍ତା ହିଁ ବନେଇଥିଲି। ବେଲେ ଆନଲି କପଡ଼ା, ଇଆଛେନ୍ ଚଉଧା ଚଉଥି କରମି। ଆଉ ଯେନ୍ତା ଗରମ ଲାଗୁଛେ ଯେ କହ ନାଇଁ, ଛତ୍ ଉପରକେ ଯାଇଥିଲି, ଏଇଟା ଆସିଛେ, ପୁରା ବହୁତ ହି ଗରମ ଲାଗୁଛେ, ଯେନ୍ତା ଖରା ଲାଗୁଛେ ଯେ। କପଡ଼ା ଉଲି ଆନିଛେ, ଏଇଟା ଚଉତିମି। ଆଉ ଏଇଟା 19 ତାରିଖ ଆଉ ସଣ୍ଡେ ଦିନ ହିଁ ମହାଜଲସେଇ ଥିଲା, ଯେନ୍ଟା କି ତ ଇନୁ ହେଇଥିଲା, ତ ଆପଣମାନଙ୍କ ସାଙ୍ଗେ ଟିକେ ଟିକେ ସେୟାର କରିଦଉଛେ। ଆଉ ଆମର ଇନୁ ଶିବ ମନ୍ଦିର ଏଇଟା ମହାଜଲସେଇ ହେଇଥିଲା, ଯେନ୍ଟା କି ତ ଶିବ ମନ୍ଦିର ସୋମନାଥ ମନ୍ଦିର, ଯେନ୍ଟା କି ବାଲିବନ୍ଧାରେ ହେଇଥିଲା। ଆଉ ମୁଇଁ ଆପଣମାନଙ୍କୁ ଟିକେ ଟିକେ ଜଷ୍ଟ ଫଟୋ ହିଁ ସେୟାର କରିଦଉଛେ, ଆଉ ଆପଣମାନେ ବି ଦର୍ଶନ କରି ପକଉନ୍। ଆଜିର ବ୍ଲଗ୍ ମୁଇଁ ଏଣ୍ଡ କରୁଛେ। ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି, ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ଫିର୍ ଦେଖମା ଆଉ ନୂଆ ବ୍ଲଗ୍ରେ। Bye bye guys.